ସାପଗଣ୍ଡା ଶିବ ମନ୍ଦିର ଆସବି ଆରୁ ଇ କଣାରେ ନେଇ ସମଲେ ହେବା କେଁ? ତ ହେଲୋ ଦାଦା ଭାଇ ନାନୀ ମାନେ, କେନ୍ତା ଅଛ? ଇ ବ୍ଲଗ ଦେଖିକରି ମନ୍ଦିର ଯିବାଟା ଷ୍ଟାର୍ଟ କର। ଦୁଇ ବୁଢା ବୁଢୀ ବାହାରିଛୁ ମନ୍ଦିର ଗ୍ଲାସ ଲଗେଇ କରି। ଆଜିର ପାଗ ବି ମସ୍ତ ଅଛେ ବୋ। ଇ ନଦୀର ପାଖର ଭ୍ୟୁ ଟିକେ ଦେଖ ତ, ଜବରଦସ୍ତ ଅଛେ। ଇ ଭ୍ୟୁର ମଜା ନି ନି କରି ପହଞ୍ଚି ଯେସୁ ମନ୍ଦିର କେ। ଭିଡ ବି ସେତେ ନେଇ ଗ, ଖାଲି ଖାଲି ଲାଗୁଥିସି। ଆଜି ତ ନୂଆ ବିହା ହେଲା ଯୋଡି ମାନେ ଆସିଥିଲେ ନା। ମୁଇଁ ତ ଫାର୍ଷ୍ଟ ଟାଇମ 2012ରେ ଆସିଥିଲି। ଗୁଟେ କୁରିଆ ଭଲିଆ ଥିଲା। ଇ 13-14 ବର୍ଷ ନ ବହୁତ କିଛି ବଦଲି ଯାଇଛେ। ଆଉ ଇ ପାଖେ ଭୋଗ ରନ୍ଧା ଚାଲିଛେ। ମନ୍ଦିର ଭିତର କେ ଯାଇକରି ପୂଜା ପାଠ କରି ନେସି। ମୋର ପୂଜା ପାଠ ତ ସମାପ୍ତ ହେଲା। ତ ମୋର କପାଲ ନେ ଭଗବାନଙ୍କ ସିନ୍ଦୁର, କାନରେ ଫୁଲ ଲଗେଇ କରି ଟିକେ ବୁଲିସି। ଆରୁ ହଁ, ମାତା ମନ୍ଦିର କାନ୍ଥରେ ମସ୍ତ ଚିତ୍ର ଗୋଟେ ଆଙ୍କିଛତ୍। ଇ ପାଖେ ତ ଗୋଟେ ଫଟୋ ହେଇ ଯେସି। ଫଟୋ ବି କେନ୍ତା ଅଛେ ଯେ କମେଣ୍ଟ ଗୋଟେ କରିଦିଅ। ସେ ପାଖରୁ ଯେସୁ ଛିଗଲବା କଣା କେ। କହେସତ୍ କି ଯିଏ ପାପୀ ବେଲେ ସିଏ ଇ କଣା ନେ ଅଲଜି ଯିବା ବୋଲି କରି। ତ ମୁଇଁ ବି ଯେସି ଟ୍ରେଲ ମାରବା ଲାଗି, ପାପୀ କି କେନ୍ତାଟା ଯେ ବୋଲି କରି। ଦେଖି ପାରୁଥିବ ସେ ହୋଲ କେ ବି। ମୋର ନିଜକେ ଡାଉଟ ଲାଗୁଥିସି ଅଲଜି ଯିବି ବୋଲି କରି, ହେଲେ ଗୋଟେ ଥରେ ଛିଗଲି ଯେସି ପୁତ କରି। ଗୋଟେ ଥର ଛିଗଲସି, ହେଲେ ପଣ୍ଡିତ ଜି ତ ମକେ କଣ୍ଟିନ୍ୟୁ ତିନ୍ ଥର ଛିଗଲେ ଦେସତ୍। ମୁଇଁ ବି ବମ୍ ବମ୍ ଭୋଲେ ହର ହର ମହାଦେବ ବୋଲି କରି ଛିଗଲି ଦେସି। ଆଜିର ବ୍ଲଗ ଇ ପାଖେ ସମାପ୍ତ କଲି। ମିଲମା ପରବର୍ତ୍ତୀ ବ୍ଲଗ ରେ, तब तक के लिए ଜୟ ଜଗନ୍ନାଥ।